ଯେନ୍‌ମାନେ ଅନଲାଇନରେ ସାମାନ ମଗଉଛନ୍, ଆପଣଙ୍କର ଫ୍ଲିପକାର୍ଟରେ ହେଉ, ଆମାଜନରେ ହେଉ, ମେସୋରେ ହେଉ, ସେମାନଙ୍କର ଲାଗି ଭିଡିଓଟା ଅଛେ ଯେ ଆପଣମାନେ ଥରେ ଦେଖି ଦଉନ୍। ଦେଖଲା ପରେ ଆପଣମାନେ ଜାନିପାରବେ କେନ୍ ଅପଡେଟ୍ ଅଛେ। ଦେଖୁନ୍, ଯେନ୍ ଅପଡେଟଟା ହେଉଛେ, ଆପଣମାନେ ଯେନ୍ ସାମାନମାନେ ମଗଉଛନ୍, ଯେ କୌଣସି ସାମାନ ବି ମଗଉନ୍, ଆପଣମାନେ ବେନିଫିଟ ପାଇପାରବେ। କେନ୍ତା କରି ବେନିଫିଟ ପାଇବେ, ମୁଇଁ ଆପଣମାନଙ୍କୁ ଚାଲୁନ୍ କହି ଦଉଛେଁ। ଆପଣମାନେ ଥରେ ଖାଲି ଭିଡିଓଟା ଦେଖି ଦଉନ୍। ଆଉ ଗୁଟେ କଥା ଦେଖୁନ୍, ଭିଡିଓ ଷ୍ଟାର୍ଟ କରବା ଆଗରୁ କହି ଦଉଛେଁ, ଯେନ୍‌ମାନେ ଅନଲାଇନରେ ସାମାନମାନେ ମଗଉଛନ୍, ସେମାନେ ଏଇ ଭିଡିଓଟା ଦେଖୁନ୍। ଆଉ ଯେନ୍‌ମାନେ ନାଇଁ ମଗାବାର, ସେମାନେ ଦେଖଲେ ବି କିଛି କାମ ନାଇଁନ, କିଛି ଲାଭ ନାଇଁନ। ଆଉ ଯେନ୍‌ମାନେ ମଗଉଛନ୍, ସେମାନେ ନିହାତି ଭାବେ ଥରେ ଦେଖିଦଉନ୍। ଫିର୍ ବି ଆପଣମାନଙ୍କୁ ଜବରଦସ୍ତି ନାଇଁ କରବାର। ଯଦି ଆପଣଙ୍କର କାମରେ ଆସିପାରେ କେବେ ବି, ସେଥିଲାଗି ଆପଣମାନେ ଏଇ ଭିଡିଓଟା ଥରେ ନିହାତି ଭାବେ ଦେଖିଦଉନ୍। ତ ଦେଖୁନ୍, ଯେନ୍ ଅପଡେଟଟା ଅଛେ, ଯେନ୍ ବେନିଫିଟଟା ଅଛେ, ଯେନ୍ ପ୍ରଫିଟଟା ଅଛେ, ମୁଇଁ ଆପଣମାନଙ୍କୁ କହି ଦଉଛେଁ ଯେ ଆପଣମାନେ ଯେନ୍ତା ସାମାନ ମଗାସନ୍ ଆମାଜନରେ, ଫ୍ଲିପକାର୍ଟରେ, ମେସୋରେ, ଯେକୌଣସି ଆପରେ ଆପଣମାନେ ମଗଉଛନ୍, ଯେକୌଣସି କମ୍ପାନୀରୁ ମଗଉଛନ୍ ବେଲେ ଆପଣମାନଙ୍କୁ ପଇସା ଦେବାକେ ନିହାତି ଭାବେ ପଡୁଛେ। କିନ୍ତୁ ସେ ପଇସା ହିଁ ଦେବେ, ଯେନ୍ ସାମାନ ମଗଉଛନ୍ ସେ ସାମାନ ହିଁ ପାଇବେ, ଯେତେ ଟଙ୍କା ଦେଉଛନ୍ ସେତେ ଟଙ୍କା ହିଁ ଦେବେ। କିନ୍ତୁ ସାମାନ ଯଦି ଆପଣମାନେ ଆମର୍ ଚ୍ୟାନେଲ ତରଫରୁ ମଗାବେ ବେଲେ ଆପଣମାନଙ୍କୁ 200 ଟଙ୍କାର ବେନିଫିଟ ଅଛେ। କେନ୍ତା କରି 200 ଟଙ୍କାର ବେନିଫିଟ ଅଛେ, ଦେଖୁନ୍, ମୁଇଁ ଆପଣମାନଙ୍କୁ କହି ଦଉଛେଁ। କେତେ ଟଙ୍କାର ସାମାନ ମଗାଲେ କେତେ ଟଙ୍କା ଆପଣମାନଙ୍କୁ ମିଲବା, ଚାଲୁନ୍ ମୁଇଁ ଆପଣମାନଙ୍କୁ ଗୁଟେ ଗୁଟେ କରି ବୁଝେଇ ଦଉଛେଁ। ଆପଣମାନେ ଥରେ ନିହାତି ଭାବେ ଖାଲି ଭିଡିଓଟାକେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଭିଜିଟ କରୁନ୍, ଆପଣମାନେ ବୁଝିପାରବେ। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗଲା, ଆଉ ଆପଣମାନେ ଆମର୍ ଚ୍ୟାନେଲ ତରଫରୁ ସାମାନ ମଗାବେ, ଆଉ ଯଦି ଭଲ୍ ନାଇଁ ଲାଗଲା, ଆପଣମାନେ ନାଇଁ ମଗାବେ। ଦେଖୁନ୍, ଆପଣମାନେ ଯେନ୍ ସାମାନ ମଗଉଛନ୍, ସେ ସାମାନ ମଗେଇ ପାରବେ। ଯେତେ ଟଙ୍କାର ମଗଉଛନ୍, ସେତେ ଟଙ୍କାର ମଗେଇ ପାରବେ। ଆପଣମାନଙ୍କୁ ଆମର୍ ଚ୍ୟାନେଲ ତରଫରୁ ମଗାଲେ କିଛି ଅଧିକ ରେଟ୍ ନାଇଁ ପଡେ। ଯେନ୍ତା ଆପଣମାନେ ମଗଉଛନ୍, ସେନ୍ତା ହିଁ ମଗେଇ ପାରବେ। ଯେତେ ଟଙ୍କାରେ ମଗଉଛନ୍, ସେତେ ଟଙ୍କା ହିଁ ମଗେଇ ପାରବେ, ସେତେ ଟଙ୍କା ହିଁ ପଡବା। ବାକି ଆପଣମାନେ ଯଦି ଆମର୍ ଚ୍ୟାନେଲ ତରଫରୁ ମଗାବେ ବୋଇଲେ ଆପଣମାନଙ୍କୁ ବେନିଫିଟ ମିଲି ପାରବା। କେନ୍ତା କରି ବେନିଫିଟ ମିଲବା, କେନ୍ତା କରି ଆପଣମାନେ ଆମର୍ ଚ୍ୟାନେଲ ତରଫରୁ ମଗାବେ, ଚାଲୁନ୍ ମୁଇଁ ପ୍ରୋସେସଟା ପୁରା ବତେଇ ଦଉଛେଁ। ପ୍ରୋସେସଟା ଜାନଲା ପରେ ଆପଣମାନେ ବି ନିହାତି ଭାବେ ମଗେଇ ପାରବେ ଆଉ ନିହାତି ଭାବେ ଆପଣମାନେ ବେନିଫିଟଟା ପାଇ ପାରବେ। କେତେ ଟଙ୍କାର ସାମାନ ମଗାଲେ କେତେ ବେନିଫିଟ ମିଲବା, ମୁଇଁ ଆପଣମାନଙ୍କୁ କହି ଦଉଛେଁ। 200 ଟଙ୍କା ଯେନ୍ ହେଉଛେ, 200 ଟଙ୍କା, ଯଦି ଆପଣମାନେ 1000 ଟଙ୍କାରୁ ଉପରକେ ଯଦି ସାମାନ ମଗଉଛନ୍, ତାହେଲେ ଆପଣମାନଙ୍କୁ 200 ଟଙ୍କା ସାଙ୍ଗେ ସାଙ୍ଗେ ମିଲିଯିବା। କେନ୍ତା କରି ପାଇବେ, କେନ୍ତା କରି ଆପଣମାନଙ୍କୁ ସେ ପଇସାଟା ମିଲି ପାରବା 200 ଟଙ୍କା, ସେଟା ବି ମୁଇଁ ଆପଣମାନଙ୍କୁ କହିଦେମି। ଚାଲୁନ୍, ମୁଇଁ ପହଲା ଆପଣମାନଙ୍କୁ ମୋର୍ ପ୍ରୋସେସଟା ବତେଇ ଦଉଛେଁ। ଯେନ୍ ପ୍ରୋସେସଟା ଅଛେ, ଆପଣମାନେ କେନ୍ତା କରି ସାମାନ ମଗାବେ, ସେ ପ୍ରୋସେସଟା ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ତାପରେ ଆପଣମାନଙ୍କୁ ମୁଇଁ କେନ୍ତା ବେନିଫିଟ ପାଇବେ, କେନ୍ ମାଧ୍ୟମରେ ଆପଣଙ୍କର ପାଖକେ ପଇସାଟା ପହଞ୍ଚି ପାରବା, ମୁଇଁ ଆପଣମାନଙ୍କୁ ବତେଇଦେମି। ସେ ପଇସାଟା କିଏ ନାଇଁ ଦିଏ ବେନିଫିଟଟା, ସେଟା ଆମେ ହିଁ ନିଜେ ଦେମୁ। ଆପଣମାନେ କମ୍ପାନୀରୁ ସାମାନ ମଗାବେ, କିନ୍ତୁ ଆମେ ଆପଣମାନଙ୍କୁ ବେନିଫିଟ ଦେମୁ। କେନ୍ତା କରି ବେନିଫିଟ ଦେମୁ? ଆପଣମାନେ ଫୋନପେରେ ବି ନେଇ ପାରବେ, ପେଟିଏମ୍, ଗୁଗଲ ପେ, ଯେକୌଣସି ଆପରେ ବି ଆପଣମାନେ ଚଲଉଛନ୍, ସେନ ନେଇ ପାରବେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ପ୍ରୋସେସଟା ପହଲା ବତେଇ ଦଉଛେଁ। ଦେଖୁନ୍, ସେଥିଲାଗି କାଁ କରବେ ଆପଣମାନେ? ଆପଣଙ୍କର ମୋବାଇଲକେ ଯିବେ। ମୋବାଇଲକେ ଗଲା ପରେ ଆପଣଙ୍କର ୟୁଟ୍ୟୁବ ଯେନ୍ ଅଛେ, ୟୁଟ୍ୟୁବ ଆପକେ ଓପନ କରବେ। ଠିକ୍ ଅଛେ, ଆପଣମାନେ କାଁ କରବେ? ୟୁଟ୍ୟୁବ ଆପକେ ଓପନ କରବେ। ୟୁଟ୍ୟୁବ ଓପନ କରବେ। ୟୁଟ୍ୟୁବ ଓପନ କଲା ପରେ ଆପଣମାନେ ସର୍ଚ୍ଚ ବକ୍ସରେ ଲେଖବେ, ହେଲା। ସର୍ଚ୍ଚ ବକ୍ସରେ ଆପଣମାନେ କାଁ କରବେ? ମୋର୍ ଚ୍ୟାନେଲର ନାଁଟା ଲେଖିଦେବେ, ଯେନ୍ ଚ୍ୟାନେଲଟା ହେଉଛେ, ଦେଖୁନ୍, ଟେକ୍ନିକାଲ ତ୍ରିଲୋଚନ। ଯେନ୍‌ମାନେ ଦେଖୁଛନ୍, ସେମାନେ ତ ଜାନିଛନ୍ ନାଁଟା, ଯଦି ନାଇଁ ଜାନବା ବୋଲେ ବି ଦେଖୁନ୍, ଟେକ୍ନିକାଲ ଇ ଭଳିଆ ଲେଖିଦେବେ, ତ୍ରିଲୋଚନ 5595। ଠିକ୍ ଅଛେ, ଟେକ୍ନିକାଲ ତ୍ରିଲୋଚନ 5595 ଲେଖିଦେବେ। ଆଉ ଆପଣମାନେ କାଁ କରବେ? ସର୍ଚ୍ଚ କରବେ। ସର୍ଚ୍ଚ କଲେ ଇ ଜାଗାରେ ମୋର୍ ଚ୍ୟାନେଲ ଆସିଯିବା। ତାପରେ ଆପଣମାନେ ଇନ କାଁ କରବେ? ଚ୍ୟାନେଲ ଉପରେ ଟଚ୍ କରବେ। ଚ୍ୟାନେଲ ଉପରେ ଟଚ୍ କଲା ପରେ ଇ ଜାଗାରେ ତଲକେ ତଲ ଟିକେ ଖରଲେଇ ଦେବେ, ଇନ ଭିଡିଓ ଲେଖା ହେଇଛେ, ହେଲା। ଇ ଭିଡିଓରେ ଆପଣମାନେ ଟଚ୍ କରବେ। ଭିଡିଓରେ ଯେତେବେଲେ ଟଚ୍ କରୁଛନ୍, ମୋର୍ ଯାହା ବି ଭିଡିଓ ଅଛେ, ସବୁ ଆସିଯିବା। ତ ଏଇଟା ଯେନ୍ଟା କି ଆଗର ଭିଡିଓ ମାନେ ଅଛେ, ଆଜିରୁ ଯେନ୍ଟା ଚାଲୁ ହେବା, ସବୁ ଭିଡିଓରେ ଆପଣମାନେ ଦେଖିପାରବେ, ସବୁ ଭିଡିଓରେ ମଗେଇ ପାରବେ। ତ ଏଇଟା ଯେନ୍ ଭିଡିଓଟା ମାନେ ଅଛେ, ଇନ କେନ୍ ଭିଡିଓରେ ଅଛେ, କେନ୍ ଭିଡିଓରେ ନାଇଁନ ସେ ସାମାନ ମଗାବାଟା। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖୁନ୍ କେନ୍ତା ପ୍ରୋସେସଟା ବତେଇ ଦଉଛେ, କେନ୍ତା ମଗେଇ ପାରବେ। ଏନ୍ତା କରି ଆପଣମାନେ ଚ୍ୟାନେଲକେ ଓପନ କରିଦେବେ। ଚ୍ୟାନେଲ ଓପନ କରିଦେଲା ପରେ ମୋର୍ ଯେନ୍ ଭିଡିଓ ମାନକେ ଥିବା, ଆପଣମାନେ କାଁ କରବେ? ପ୍ରତ୍ୟେକ ଭିଡିଓରେ ଆପଣମାନେ ଟଚ୍ କରି କରି ବାହାର କରିପାରବେ ସେ ସାମାନକେ। ତ ଇଟା ଯେନ୍ଟା କି ଆଗରୁ ଭିଡିଓଟା ଅଛେ ବୋଇଲେ କେନ୍ ଭିଡିଓରେ ଅଛେ, କେନ୍ ଭିଡିଓରେ ନାଇଁନ, ଯେନ୍ ଭିଡିଓରେ ଅଛେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, ଚାଲୁନ୍। ଏନ୍ତା କରି ଆପଣମାନେ ଭିଡିଓ ସବୁ ଦେଖିଦେବେ। ଦେଖିଦେଲା ପରେ ଯେନ୍ ଭିଡିଓ ଆପଣମାନେ ଦେଖବାର ଅଛେ, ସେ ଭିଡିଓ ଉପରେ ଟଚ୍ କରବେ। ଯେକୌଣସି ଭିଡିଓରେ ବି ଆପଣମାନେ ଟଚ୍ କରିପାରବେ, ଭିଡିଓ ଉପରେ ଟଚ୍ କରବେ। ଦେଖୁନ୍, ଏନ୍ତା କରି ଭିଡିଓଟା ଯେତେବେଲେ ଓପନ ହେଇଯିବା, ଆପଣମାନେ କାଁ କରବେ? ଭିଡିଓକେ ଚାଲୁ କରବେ ଆଉ ଭିଡିଓକେ ବନ୍ଦ କରି ରଖବେ। ଭିଡିଓ ଦେଖିଲେ ବି ଚଲବା, ନାଇଁ ଦେଖିଲେ ବି ଚଲବା। ଆପଣମାନେ ଯଦି ଭିଡିଓ ମନ ଲାଗୁଛେ ଦେଖିଦେବେ, ଭିଡିଓ ନାଇଁ ଦେଖିଲେ ବି ଚଲବା। ତାରପରେ ଦେଖୁନ୍, ଆପଣମାନେ କାଁ କରବେ? ଇ ଜାଗାରେ ଦେଖିପାରୁଥିବେ ଲେଖା ହେଇଛେ ମୋର୍ ବୋଲିକରି, ହେଲା। ଇନ ମୋର୍ ଲେଖା ହେଇଛେ, ଦେଖିପାରୁଥିବେ। ମୋର୍ ଜାଗାରେ ଆପଣମାନେ କାଁ କରବେ? ଟଚ୍ କରବେ। ମୋର୍ ଜାଗାରେ ଯେତେବେଲେ ଟଚ୍ କରିଦଉଛନ୍, ଇ ଜାଗାରେ ଦେଖୁନ୍, ଆପଣମାନେ ଏନ୍ତା ଦେଖିପାରବେ। ଆପଣମାନେ ତଲକେ ତଲ, ତଲକେ ତଲ ଯାଉଛନ୍ ବୋଇଲେ ଇ ଜାଗାରେ ଟୋଟାଲ ଏବାଉଟ ଦେଖବାର ଅଛେ ବୋଇଲେ ଆପଣମାନେ ଦେଖିପାରବେ। ତାପରେ କାଁ କରବେ? ଆପଣମାନେ ଇ ଜାଗାରେ ବେକ୍ କରବେ, ଠିକ୍ ଅଛେ। ତାପରେ ଇ ଜାଗାରେ ଦେଖିପାରୁଥିବେ, ଦେଖୁନ୍, ଇ ଭଳିଆ ଯେତେବେଲେ ଭିଡିଓଟା ଚାଲୁଛେ, ଭିଡିଓଟା ଚାଲଲା ପରେ ଇ ଜାଗାରେ ଆପଣଙ୍କର ଆସିଯିବା, ଯେନ୍ ଟ୍ୟାଗ ମାନେ କରାହେଇଛେ, ଯେନ୍ ସାମାନ ମାନେ ଇ ଜାଗାରେ ଦିଆ ହେଇଛେ, ସେ ସାମାନ ମାନେ ସବୁ ଆସିଯିବା। ଆପଣ ମାନେ କାଁ କରବେ, ଇ ଜାଗାରେ ଯେତେବେଲେ ଶୋ ହେବା, ଏବେ ତ ଶୋ ନାଇଁ ହେବାର, ଇ ଜାଗାରେ ଶୋ ହେବା, ହେଲା। ଶୋ ହେଲା ପରେ ଆପଣ ମାନେ ସେ ସାମାନ ଉପରେ ଟଚ୍ କରବେ, ଆଉ ଯେନ୍ ସାମାନ ଆପଣ ମାନଙ୍କୁ ମଗାବାର ଅଛେ, ସେ ସାମାନ ଆପଣ ମାନେ ଟଚ୍ କରିକି ମଗେଇ ପାରବେ। ତ ଯେତେବେଲେ ଆପଣ ମାନେ ମଗେଇ ଦେବେ, ମଗେଇ ସାରଲା ପରେ ଆପଣ ମାନେ କାଁ କରବେ, ଆମର କମେଣ୍ଟ ବକ୍ସକେ ଆସିକରି ଆପଣ ମାନେ ଓକେ ଲେଖିଦେବେ, ଓକେ ଲେଖିଦେବେ, ହେଲା। ଓକେ ଲେଖିଦେଇ ସାରଲା ପରେ ଆମେ ଯେନ୍ଟା କି ଯେନ୍ କମ୍ପାନୀରୁ ଆପଣ ମାନେ ମଗେଇଥିବେ ସାମାନଟା, ସେ କମ୍ପାନୀରେ ଆପଣ ମାନେ କାଁ କରବେ, କମ୍ପାନୀର ନାଁଟା ଲେଖିଦେବେ ଆଉ ଓକେ ଲେଖିଦେବେ ବେଲେ ଯେନ୍ଟା କି ଆମେ ଜାନମୁ ଯେ ଆପଣ ମାନେ ସାମାନ ମଗେଇଛନ୍ ବୋଲିକରି। ତାରପରେ ଯେତେବେଲେ ସାମାନ ମଗାବେ, ତାରପରେ ଆପଣ ମାନେ କାଁ କରବେ, ସ୍କ୍ରିନଶଟ ପଠାବେ, ସ୍କ୍ରିନଶଟ, ହେଲା। ଆପଣ ମାନେ କାଁ କରବେ, ସ୍କ୍ରିନଶଟ, ଯେନ୍ ସାମାନଟା ମଗେଇଥିବେ, ଆପଣ ମାନେ ସ୍କ୍ରିନଶଟ କରବେ। ସ୍କ୍ରିନଶଟ କଲା ପରେ ଆପଣ ମାନେ ଇନ ଯେନ୍ଟା କି ଆମର ଇମେଲ ଆଇଡିରେ, ଜିମେଲ ଆଇଡିରେ ଆପଣ ମାନେ ପଠାବେ। କେନ୍ତା କରି ପଠାବେ? ଇନ ମୋର ଲେଖା ହେଇଛେ, ମୋର କେ ଯିବେ, ଆଉ ଇନ ସି ମୋର ଆସବା, ଦେଖିପାରୁଥିବେ ବି, ଇନ ଯେନ୍ଟା କି ଆପଣ ମାନେ ସବୁ ଦେଖିପାରବେ। ତାପରେ ଇ ଜାଗାରେ ଆପଣ ମାନେ ତଲକେ ତଲ ଯାଉଛନ୍ ବେଲେ ଇନ ଗୁଟେ ଲେଖା ଆସବା ଏବାଉଟ ବୋଲିକରି, ହେଲା। ଏବାଉଟ ଉପରେ ଟଚ୍ କରବେ। ଏବାଉଟ ଉପରେ ଟଚ୍ କଲା ପରେ ଆମର ଯେନ୍ଟା କି ଇଟା ଟୋଟାଲ ଆସିଯିବା, ଯାହା ବି ଆମର ଏବାଉଟ ଅଛେ ଚ୍ୟାନେଲର। ତାପରେ ଇନ ଗୁଟେ ଜିମେଲ ଆଇଡି ଟେ ଅଛେ, ଦେଖିପାରୁଥିବେ, ଇନ ଲେଖା ହେଇଛେ ଜିମେଲ ଆଇଡି, ଦେଖିପାରୁଥିବେ, କଣ୍ଟାକ୍ଟ ଜିମେଲ ଆଇଡି ranatrilochan505@gmail.com। ଇ ଜିମେଲରେ ଆପଣ ମାନେ କାଁ କରବେ, ସ୍କ୍ରିନଶଟଟା ଆପଣ ମାନେ ପଠେଇଦେବେ, ଯେନ୍ ଆପଣଙ୍କର ଅଛେ ମଗେଇଛନ୍ ଯେନ୍ ସାମାନଟା, ସେ ସାମାନକେ ସ୍କ୍ରିନଶଟ କରବେ ଆଉ ଇ ଜିମେଲରେ ଆପଣ ମାନେ ପଠେଇଦେବେ। ପଠେଇ ଦେଇ ସାରଲା ପରେ ଯେନ୍ଟା କି ଆପଣ ମାନଙ୍କୁ ପଇସାଟା ମିଲିଯିବା। ସେ ପଇସାଟା ଆପଣଙ୍କୁ କେନ୍ତା ପାଇବେ? ଆପଣ ମାନେ ସେ ପଇସାଟା ପାଇବାର ଲାଗି କମେଣ୍ଟ ବକ୍ସରେ ଆପଣଙ୍କର ନମ୍ବରଟା ଦେଇଦେବେ, ଯେନ୍ ଆପଣଙ୍କର ଫୋନ ପେଟା ଅଛେ, ସେ ଫୋନ ପେ ନମ୍ବରଟା ଦେଇଦେବେ। ଫୋନ ପେ ନମ୍ବରଟା ଦେଇ ସାରଲା ପରେ ଆପଣଙ୍କୁ ଯେନ୍ଟା କି ପଇସା ଆପଣଙ୍କର ସାଙ୍ଗେ ସାଙ୍ଗେ ଆପଣଙ୍କୁ ମିଲିଯିବା। କେନ୍ତା କରି ଆପଣ ମାନେ ପାଇବେ? ଆପଣଙ୍କର ଫୋନ ପେ ନମ୍ବର ଦେବେ, ଯେନ୍ଟା ଆପଣଙ୍କର ଫୋନ ପେ ନମ୍ବର ଥିବା, ସେ ଫୋନ ପେ ନମ୍ବରଟା ଆପଣ ମାନେ ଦେଇଦେବେ। ଫୋନ ପେ ନମ୍ବରଟା ଦେଇ ସାରଲା ପରେ ଆପଣଙ୍କର ପାଖେ ପଇସାଟା ଯେତେ ଟଙ୍କାର ମଗେଇଥିବେ, ସେ ହିସାବେ ବେନିଫିଟ ଆପଣଙ୍କୁ ମିଲିଯିବା। ଦେଖୁନ୍, ପହଲା କଥା ଆପଣ ମାନେ ମନେ ରଖିଦଉନ୍ ଯେ ମୁଇଁ ଆପଣ ମାନଙ୍କୁ କହି ଦଉଛେ, ଯଦି ଆପଣ ମାନେ 100 ଟଙ୍କାର ସାମାନଟା ମଗଉଛନ୍ ବେଲେ ଆପଣ ମାନଙ୍କୁ 20 ଟଙ୍କା ମିଲବା, ହେଲା। ତାପରେ ଇ ହିସାବେ ଆପଣଙ୍କୁ ହିସାବରେ ମିଲବା। ଯଦି 1000 ଟଙ୍କାର ସାମାନ ମଗଉଛନ୍, ଦେଖି ପକଉନ୍ ଆପଣ ମାନେ, ପରେ ଯେନ୍ଟା କି କିଛି ନାଇଁ ହେବାର କଥା, 1000 ଟଙ୍କାର ଯଦି ମଗଉଛନ୍, ଆପଣ ମାନଙ୍କୁ 200 ଟଙ୍କାର ବେନିଫିଟ ମିଲବା। ଠିକ୍ ଅଛେ, ଆପଣ ମାନେ ଇ ଭଳିଆ ଯେନ୍ଟା କି ଆପଣଙ୍କର ସାମାନଟା ମଗେଇ ପାରବେ। 1000 ଟଙ୍କାରେ ଆପଣ ମାନଙ୍କୁ ବେନିଫିଟ ମିଲବା 200। ଯଦି 2000 କରୁଛନ୍, 2000 ଟଙ୍କାର ସାମାନ ମଗଉଛନ୍, ଆପଣ ମାନଙ୍କୁ 400 ଟଙ୍କା ମିଲି ଯାଉଛେ, ସାଙ୍ଗେ ସାଙ୍ଗେ ମିଲିଯିବା। ତାପରେ ଯଦି 3000ର ମଗଉଛନ୍, ଆପଣ ମାନଙ୍କୁ 600 ଟଙ୍କାର ମିଲିଯିବା। ଇ ହିସାବେ ଆପଣ ମାନେ ସାମାନଟା ମଗେଇ ପାରବେ। ଠିକ୍ ଅଛେ, ଯଦି ଭିଡିଓ ଭଲ୍ ଲାଗଲା, ଆପଣ ମାନେ ଆମର ଚ୍ୟାନେଲରେ ସାମାନ ମଗଉନ୍ ଆଉ ଆପଣ ମାନେ ସ୍କ୍ରିନଶଟ ପଠଉନ୍। ମୋର ଜିମେଲ ଆଇଡି କେ ଯିବେ, ଜିମେଲ ଆଇଡି କେ ଗଲା ପରେ ଆପଣଙ୍କର ଫଟୋଟା ଟିକେ ପଠେଇଦେବେ, ଯେନ୍ ସାମାନଟା ମଗେଇଥିବେ ସ୍କ୍ରିନଶଟ ମାରିକି ଫଟୋଟା ପଠେଇଦେବେ। ଆପଣ ମାନେ ଯେନ୍ କମ୍ପାନୀରୁ ସାମାନ ମଗାବେ, ଇନ ଲେଖିଦେବେ, ଆମାଜନ ମଗେଇଥିଲେ ଆମାଜନ ଲେଖବେ, ଓକେ ଲେଖବେ। ଯଦି ଫ୍ଲିପକାର୍ଟ ଥିବା ଫ୍ଲିପକାର୍ଟ ଲେଖବେ, ଓକେ ଲେଖବେ। ମେସୋ ଥିଲେ ମେସୋ ଲେଖବେ, ଓକେ ଲେଖବେ। ବାସ୍, କମେଣ୍ଟ ବକ୍ସରେ ପଠେଇଦେବେ। ଆଉ ଆପଣ ମାନେ ଆପଣ ଡିସ୍କ୍ରିପସନ କେ ଯିବେ, ଏବାଉଟ ଓପନ କରବେ, ଜିମେଲ ଆଇଡି ଅଛେ, ଜିମେଲ ଆଇଡି ରେ ଆପଣ ମାନେ ଆପଣଙ୍କର ଫଟୋଟା ପଠେଇଦେବେ। ବାସ୍, ଏତ୍କି କରବାର ଅଛେ, ଆପଣ ମାନଙ୍କୁ ପଇସା ସାଙ୍ଗେ ସାଙ୍ଗେ ଆପଣଙ୍କର ଫୋନ ପେ ନମ୍ବରରେ କ୍ରେଡିଟ ହେଇଯିବା। ଠିକ୍ ଅଛେ, ଜାନଲେ? ଯଦି ଆପଣ ମାନଙ୍କୁ ଭିଡିଓ ଭଲ୍ ଲାଗଲା, ନିହାତି ଭାବେ ଚ୍ୟାନେଲ କେ ସବସ୍କ୍ରାଇବ କରି ରଖିଥିବେ। ସବୁ ଭିଡିଓରେ ଏବେ ଆସବା। ଆପଣ ମାନେ ଆଉ ଗୋଟେ କଥା, ଯେନ୍ ସାମାନ ଆପଣ ମାନଙ୍କୁ ମଗାବାର ଅଛେ, କମେଣ୍ଟ ବକ୍ସରେ ଲେଖିଦେବେ। ଯଦି ନାଇଁ ଆସୁଛେ ଭିଡିଓରେ, ଆମେ ସେ ସାମାନଟା ଆଡ୍ କରିଦେମୁ, ଆପଣ ମାନେ ସାଙ୍ଗେ ସାଙ୍ଗେ ଯେନ୍ଟା କି ମଗେଇ ପାରବେ। ଯେନ୍ ସାମାନ ମଗାବାର ଅଛେ ଆପଣଙ୍କର ଇଚ୍ଛା, ସେ ସାମାନ ଆପଣ ମାନେ କମେଣ୍ଟ ବକ୍ସରେ ଲେଖିଦେବେ, ଆମେ ଯେନ୍ଟା କି ଦେଇଦେମା, ଆଡ୍ କରିଦେମା ଲିଙ୍କଟା, ଆପଣ ମାନେ ସାଙ୍ଗେ ସାଙ୍ଗେ ମଗେଇ ପାରବେ। ଠିକ୍ ଅଛେ, ଯଦି ଭଲ୍ ଲାଗଲା ନିହାତି ଭାବେ ମଗାବେ, ଯଦି ଭଲ୍ ନାଇଁ ଲାଗଲା ନାଇଁ ମଗାବେ।